ନମସ୍କାର, ମୁଇଁ ଅଲ୍ଲୁ ବୁଲୁ ଆପଣମାନକୁ ସ୍ୱାଗତ କରୁଛେଁ ଆମର ସମ୍ବଲପୁରୀ ରିଭ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଭିଡିଓ ଷ୍ଟାର୍ଟ କରବାର ଆଗରୁ ଆପଣମାନକେ ଗୁଟେ ରିକ୍ୱେଷ୍ଟ ହେ କି ଭିଡିଓକେ ଆପଣମାନେ ଲାଷ୍ଟ ତକ୍ ଦେଖବେ, ଆଉ ଭିଡିଓ ଯଦି ଆପଣମାନକୁ ଭଲ୍ ଲାଗବା ତ ଭିଡିଓକେ ଲାଇକ୍‌ଟେ କରିଦେବେ। ତ ଚାଲୁନ୍, ଭିଡିଓକେ ଷ୍ଟାର୍ଟ କରମା। ଆପଣମାନଙ୍କର ଫେଭରାଇଟ୍ ମୋଷ୍ଟ ପପୁଲାର ସିଙ୍ଗର, ଯାହାର ଯୋଡ଼ିକେ କି ଆପଣମାନେ ବହୁତ ପ୍ୟାର ଦେଇ ଆସିଛନ୍, କୁନ୍ଦଲ କେ ଛୁରା ଆଉ ମାନବୀକେ ନେଇକରି ଗୁଟେ ବହୁତ ବଢ଼ିଆ ଧମାକା ସଙ୍ଗଟେ ରିଲିଜ୍ ହେବାକେ ଯାଉଛେ DN Deepak official YouTube ଚ୍ୟାନେଲ୍‌ରେ। ଗୀତକେ ଲେଖିଛନ୍ ନୀଳକଣ୍ଠ ନାୟକ, ମ୍ୟୁଜିକ୍ ଦେଇଛନ୍ ହେମନ୍ତ କଠାର, ଯିଏ କି କୁନ୍ଦଲ କେ ଛୁରାଙ୍କର ଅଧାରୁ ଅଧିକ ଗୀତରେ ହେମନ୍ତ କଠାର ଏକା ମ୍ୟୁଜିକ୍ ଦେଇଛନ୍। ଆଉ ହେମନ୍ତ କଠାରଙ୍କର ମ୍ୟୁଜିକ୍ ଦ୍ୱାରା ହିଁ କୁନ୍ଦଲ କେ ଛୁରାଙ୍କର ଗୀତ ଆଉ ବେଶୀ ଭଲ୍ ଲାଗ୍ସି। ଇ ଗୀତର ନାଁ ରଖାଯାଇଛେ ଶର୍ମିଲତା। ପ୍ରଡ୍ୟୁସର ଅଛନ୍ ଶ୍ରୀମନ୍ତ ନନ୍ଦ ଆଉ ଅମିତ କୁମ୍ଭାର। କୋ-ପ୍ରଡ୍ୟୁସର ଅଛନ୍ ଅନିଲ ସୁନା, ଅଜିତ ପଣ୍ଡା ଆଉ ଅଜିତ କୁମ୍ଭାର। ଆଉ ଇ ଗୀତର ଓନର ଅଛନ୍ DN Deepak. ତ ଇ ସଙ୍ଗ ଆପଣମାନକୁ ସିଓର ଭଲ୍ ଲାଗବା। ତ ଆପଣମାନେ ଇ ସଙ୍ଗକେ ବହୁତ ସାରା ପ୍ୟାର ଦେବେ ବୋଲି ଆମର ଆଶା ଏଣ୍ଡ ବିଶ୍ୱାସ। ଆଉ ଇ ସଙ୍ଗ ବହୁତ ଜଲଦି ରିଲିଜ୍ ହେଇଯିବା DN Deepak official YouTube ଚ୍ୟାନେଲ୍‌ରେ। ତ ଆପଣମାନେ ଏବେ ହିଁ DN Deepak official YouTube ଚ୍ୟାନେଲ୍‌କେ ଯାଇକରି ତାଙ୍କର ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଆଉ ଆମର ଇ ଭିଡିଓର ଡିସ୍କ୍ରିପସନ୍‌ରେ ବି DN Deepak official YouTube ଚ୍ୟାନେଲ୍‌ର ଲିଙ୍କ୍ ଅଛେ, ଆପଣମାନେ ହେନୁ ବି ସବସ୍କ୍ରାଇବ୍ କରିପାରବେ। ତ ଭିଡିଓ ଯଦି ଆପଣମାନକୁ ଭଲ୍ ଲାଗଲା ବେଲେ ଭିଡିଓକେ ପ୍ଲିଜ୍ ଲାଇକ୍‌ଟେ କରିଦଉନ୍। ଆଉ ଏନ୍ତା ନୂଆ ନୂଆ ସମ୍ବଲପୁରୀ ସଙ୍ଗର ଅପଡେଟ୍ ପାଇବାର୍ ଲାଗି ଆମର ସମ୍ବଲପୁରୀ ରିଭ୍ୟୁ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦଉନ୍। ଜୟ ଶ୍ରୀରାମ।